ଫାଣ୍ଡି ଭିତରେ ଧମକ। ଖାକି ବର୍ଦ୍ଦିଧାରୀ ପୁଲିସକେ ଫାଣ୍ଡି ଭିତରେ ଧମକ। ବଡ଼ମାଲ ଫାଣ୍ଡିର ଘଟଣା। ଫାଣ୍ଡି ଭିତରେ ପଶିକରି ଫାଣ୍ଡି ଅଧିକାରୀକେ ଦେଇଥିଲେ ଧମକ। ରମେଶ ବସ୍ତିଆ ନାମକ ଯୁବକ ସାଙ୍ଗେ ଆର୍ କିଛି ଜଣ ପଶିକରି ଫାଣ୍ଡି ଅଧିକାରୀ ହରେକୃଷ୍ଣ ମାଝୀଙ୍କୁ ଧମକ ଦେଇଥିଲେ। ମାଡ଼ ମାରିଥିବାର ବି ଅଭିଯୋଗ ହେଇଛେ। ହେଲେ ଥାନା ବାହାରେ ବି କେନ୍ତା ଧମକ ଦଉଥିଲେ ଦେଖୁନ୍। ଏନ୍ତା କିଛି ଅଶାଳୀନ ମନ୍ତବ୍ୟ ଅଛେ ଯେନ୍ଟା ଶୁନେଇ ନାଇଁ ହୁଏ। ହେଲେ ଦେଖୁନ୍, ପୁଲିସକେ କେନ୍ତା ଧମକ ଦଉଛନ୍ ରମେଶ ବସ୍ତିଆ। ହେଲେ ଘଟଣାରେ ଗିରଫ କରବାର ତ ଦୂରର କଥା, ମାମଲା ବି ରୁଜୁ ନାଇଁ କରି ପୁଲିସ। ହେଥିର୍ ଲାଗି ସାଧାରଣରେ ଚର୍ଚ୍ଚା, ଆଲୋ ସଖୀ, ଆପଣା ମହତ ଆପେ ରଖି। ବଲାଙ୍ଗୀରରୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ମନୋରଞ୍ଜନ, ଫି ଦିନ। ପଶ୍ଚିମ ଓଡ଼ିଶାର ଟିକନିକ ଖବର ଜାନବାର ଲାଗି ଦେଖୁନ୍ ଆମର୍ ଭାଷାରେ ଆମର୍ ଅଞ୍ଚଳର ଖବର ଫି ଦିନ।